ବଜେ ଗର୍ଜେ। କାଣା ତମର ବି ଦୁଇଟା ଇନଷ୍ଟାଗ୍ରାମ ଆଇଡି ଅଛେ, ଆଉ ଗୁଟେ ଇନଷ୍ଟାଗ୍ରାମ ଆପ୍ ରଖିଛ, ଆଉ ଲଗ୍ ଆଉଟ୍ ଲଗଇନ୍ କରି ଚଲଉଛ, ତ ଫୋନ୍ ତମେ ନାଇଁ ଧର? अरे, कहना क्या चाहते हो? ତ hello friends, welcome back to my new video. ତ ଆଜି ଆମେ ଜାନମା କେନ୍ତା କରି ଦୁଇଟା ଇନଷ୍ଟାଗ୍ରାମ ଆଇଡି ଗୁଟେ ମୋବାଇଲରେ ଗୁଟେ ଟାଇମରେ ଚଲେଇ ପାରମା ବା ଯୁଡ଼େ समझ रहे हो? ବା ଯୁଡ଼େ ଫେସବୁକ୍ ଆଇଡି ଗୁଟେ ମୋବାଇଲରେ ଗୁଟେ ଟାଇମରେ ଚଲେଇ ପାରମା ବା ଯୁଡ଼େ ହ୍ୱାଟ୍ସଆପ୍ ଆଇଡି ଗୁଟେ ଟାଇମରେ ଗୁଟେ ମୋବାଇଲରେ ଚଲେଇ ପାରମା। ତ ଆମକୁ ଆପକେ ଡବଲ କରବାକେ ପଡ଼ବା। ତ ଚାଲ ସେ ସେଟିଂ ଶିଖମା କେନ୍ତା କରି କରମା। ତ ଚାଲ ଭିଡିଓକେ ଷ୍ଟାର୍ଟ କରମା। आइए देखते हैं, मजा आएगा। କାଣା ତମେ ବି ଏନ୍ତା ଆପକେ ଡବଲ କରବାକେ ଚାହୁଁଛ? अरे हाँ भाई, हाँ। ଆଉ ଯୁଡ଼େ ଇନଷ୍ଟାଗ୍ରାମ ଆକାଉଣ୍ଟ ବା ଯୁଡ଼େ ଫେସବୁକ୍ ଆକାଉଣ୍ଟକେ ଚଲାବାରକେ ଚାହୁଁଛ, ତ ଭିଡିଓକେ ଲାଷ୍ଟ ତକ୍ ଦେଖ। ତ ପହଲା ସେଟିଂକେ ଯିମା, ତାପରେ ତଲକେ ତଲକେ ଯିମା, ଏନ ଆପ୍ସ ବୋଲି ଅପସନଟେ ଏଟା କ୍ଲିକ୍ କରମା, ତାପରେ ଆପ୍ କ୍ଲୋନର ବୋଲି ଅପସନଟେ ଅଛେ, ଏଟା କ୍ଲିକ୍ କରମା। ତାପରେ ତଲକେ ତଲକେ ଯିମା, ଫେସବୁକ୍କେ ଡବଲ କରବା ଅଛେ, ତ ଫେସବୁକ୍କେ କ୍ଲିକ୍ କରମା। ତାପରେ ଏନ ଦେଖ, କ୍ରିଏଟ୍ ଆପ୍ କ୍ଲୋନ୍ ବୋଲି ଅପସନଟେ, ଏଟାକେ ଅନ୍ କରିଦେମା। ତ ଏଟାକେ ଅନ୍ କରିଦେମା, ସର୍ଚିଂ ହେବା, ସର୍ଚିଂ ସାରିଲା ପରେ ଆପ୍ କ୍ରିଏଟ୍ ହେଇଯିବା। ତାପରେ ବେକ୍ ଆମା, ବେକ୍ ଆମା, ବେକ୍ ଆମା। ତ ଡେମୋ ଦେଖିଦେମା। ତ ତଲକେ ତଲକେ ଚାଲ। ଦେଖ, ଫେସବୁକ୍ ମୋର୍ ଡବଲ ହେଇଯାଇଛେ। ମୁଇଁ ଏଥି ଡବଲ ଯୁଡ଼େ ଆକାଉଣ୍ଟ ଚଲେଇ ପାରସି, ଯୁଡ଼େ ଫେସବୁକ୍ ଆକାଉଣ୍ଟ, ଇନଷ୍ଟାଗ୍ରାମ ବି ଡବଲ ଅଛେ, ଇନଷ୍ଟାଗ୍ରାମ ଆକାଉଣ୍ଟ ବି ଯୁଡ଼େ ଚଲେଇ ପାରସି। ଆର୍ କିଛି ପ୍ରୋବ୍ଲେମ୍ ଅଛେ ହେଲେ କମେଣ୍ଟ କର। ଜୟ ମା ସମଲେଇ।